ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୋ ମିଷ୍ଟି ମା ଆଜ୍ ଆପଣମାନକେ ଗୁଟେ ଗପ ଶୁନାବେ। ନା ବେଟା, ଟୋପି ବାଲା ଗପ କହବ ନା? କହିଦିଅ। ଟୋପି ବାଲା ଥିଲା। ଟୋପି ବାଲା ବି କେଉଁଥିଲା। ହଁ। ଆଉ ତାକେ ଜୁମା ଲାଗୁଥିଲା। ଆଉ ଶୋଇ ପଡଲା। କେନେ ଶୋଇ ପଡଲା ବେଟା, ଗଛ ତଲେ? ହଁ। ହଁ, ଗଛ ତଲେ ଶୋଇ ପଡଲା। ଗଛ ତଲେ। ତାପରେ? ଗଛ ତଲେ ଶୋଇ ପଡଲା ଆଉ। ହଁ, ବେଲେ ଗଛ ଉପରେ? ଗଛ ଉପରେ ମକ୍ଷୀ ମାନେ ଥିଲେ। ଆଉ ଟୋପି ନେଇଗଲେ ଆଉ ପିନ୍ଧି ପକେଇଲେ। ହଁ। ଆଉ ମକେ ଦିଅ, ମାନେ ଦାଉ ଖାଇଲେ। ହଁ, ବେଲେ କାଣା ହେଲା ବେଟା? ବେଲେ ଫେଙ୍କିଦେଲେ। କିଏ? ଟୋପି ବାଲା ତ ଟୋପି କେନ୍ତା ଫିଙ୍ଗି ଦେଲା ନା? ବେଲେ ମକ୍ଷୀ ମାନେ? ଫେଙ୍କିଦେଲେ। ବେଲେ ଟୋପି ବାଲା କାଣା କଲା? ସବୁ ଟୋପିକେ ଉଠାଲା। ଆଉ ଖୁସି ଖୁସି ଏନ୍ତା ଟୋପିକେ ମୁଡ଼େ ବୁହିଲା ଆଉ ପଲାଲା। ଆମର ଗପ ସରିଗଲା ନା? ତ ଇନୁ ଆମେ କାଣା ଶିଖଲା? ଆମର ଯଦି ବୁଦ୍ଧି ଥିବା, ତାହେଲେ ଆମେ ସବୁ ସମସ୍ୟାର ସମାଧାନ କରିପାରମା। ଟୋପି ବାଲା ଯଦି ତାର ଟୋପି ନାଇଁ ଫିକିଥିତା ବେଲେ ମଙ୍କି ମାନେ ଫିକିଥିତେ? ନାଇଁ ଫିକିଥିତେ। କେନ୍ ଆମ ଗପ ସରିଗଲା।